ସମ୍ବର୍ଦ୍ଧନା ସଭାରେ ଉପସ୍ଥିତ ଥିବା ବିଦ୍ୟାଳୟର ପ୍ରଧାନ ଶିକ୍ଷକ ଏବଂ ମୋର ସହକର୍ମୀ ଏବଂ ସାମ୍ନାରେ ବସିଥିବା ବିଦାୟୀ ଛାତ୍ରଛାତ୍ରୀ ଏବଂ ଯାହାଙ୍କ ଉଦ୍ଦେଶ୍ୟରେ କରାଯାଉଛି ଏବଂ ଯେଉଁମାନେ ଆଜିର ଏ ପ୍ରୋଗ୍ରାମକୁ ଆୟୋଜନ କରିଛନ୍ତି। ତ ପିଲାମାନେ, ଆମେ ସମସ୍ତେ ଜାଣିଛୁ ଯେ ବିଦାୟ ଶବ୍ଦଟା ସବୁବେଳେ ଆମକେ ଦୁଃଖ ଦେଇଥାଏ ଆଉ ଯନ୍ତ୍ରଣା ଦେଇଥାଏ। ତ ଦୁଃଖ ଯନ୍ତ୍ରଣା ଦେଲେ ବି ଆମେ ଆମର ଭବିଷ୍ୟତ ଗଠନ କରିବା ପାଇଁ ଦିନେ ନା ଦିନେ ଆମେ ଏଇ ବିଦ୍ୟାଳୟ ଛାଡ଼ିବା ପାଇଁ ଯିବାକୁ ପଡ଼ିବ। ଯାହାକି ଆମେ ସମସ୍ତେ ଜାଣିଛୁ ଯେ ଦିନ ଥିଲା ଯେତେବେଳେ ଆମେ ବିଦ୍ୟାଳୟକୁ ଆସିବା ପାଇଁ ଡରୁଥିଲା ଆଉ ଆସିବା ପାଇଁ ଆମେ କାନ୍ଦୁଥିଲା। କିନ୍ତୁ ଦେଖ ଯେ ଭଗବାନଙ୍କର ବା ପ୍ରକୃତିର କି ନିୟମ ଯେ ଯେଉଁ ବିଦ୍ୟାଳୟକୁ ଦିନେ ଆସିବା ପାଇଁ ଆମେ ଡରୁଥିଲା, ଆଜି ସେ ବିଦ୍ୟାଳୟ ଛାଡ଼ିକରି ଯିବା ପାଇଁ ଆମକୁ ବହୁତ ଦୁଃଖ ଲାଗୁଛି। ତ ଦୁଃଖ ଏଥିପାଇଁ ଲାଗୁଛି ଯେ ଏଇ ବିଦ୍ୟାଳୟରେ ଆମେ ଯେଉଁ ସମୟ ଆମେ ବିତେଇଛୁ, ତ ସେ ସମୟ ମଧ୍ୟରେ ଆମେ ସମସ୍ତେ ମିଳିମିଶି ଏକ ଛୋଟ ପରିବାରରେ ଆମେ ପୁରା ପରିବାର ଭଳି ରହିଯାଇଛୁ। ତ ସେଥିପାଇଁ ଆମକୁ ନିଶ୍ଚିତ ଭାବରେ ଟିକେ ଦୁଃଖ ଲାଗିବ। ତ ଆଜି ଆମେ ଏ ବିଦାୟକାଳୀନ ସମ୍ବର୍ଦ୍ଧନା ଏଇଥିପାଇଁ ଆୟୋଜନ କରିଛୁ ଯେ ଆମେ ଯେତେବେଳେ ବିଦ୍ୟାଳୟ ଛାଡ଼ିକିରି ଯାଉଛୁ, ତ ସେତେବେଳେ ଆମ ଆଗରେ ଆଉ ଗୋଟେ ନୂଆ ଭବିଷ୍ୟତ ଗଢ଼ିବାର ରାସ୍ତା ଆମ ପାଖରେ ଠିଆ ହେଇଛି। ତ ସେଇ ରାସ୍ତାକୁ ଧରିକିରି ଆମକୁ ଆଗକୁ ବଢ଼ିବାକୁ ପଡ଼ିବ। ଯେନ୍ଟାକି ଆମେ ସମସ୍ତେ ଜାଣିଛୁ ପିଲାମାନେ, ଯେ ପହେଲା ଯେତେବେଳେ ଆମେ ଜନ୍ମ ହେଇଥିସୁଁ, ସେତେବେଳେ ପହେଲା ମା ବାପା ହଉଛନ୍ ଆମର ପହେଲା ଗୁରୁ, ଆଉ ଦୁଇ ନମ୍ବର ଗୁରୁ ହେଲେ ଆମର ଶିକ୍ଷକ, ଯେନ୍ ମାନେ କି ସବୁବେଳେ ଆମକେ ଉଚିତ ରାସ୍ତା ହିଁ ଦେଖେଇଥିସନ୍। ତ ଆଜି ଯେତେବେଳେ ତମେ ମାନେ ବିଦ୍ୟାଳୟକେ ଆସିଥିଲ, ତମେ ମାନେ ଅନେକ ଶିକ୍ଷା ତମେ ଗ୍ରହଣ କରିଛ ବିଦ୍ୟାଳୟରେ, ଯେନ୍ଟା କି ତମେ ମାନେ ତମର ଭବିଷ୍ୟତରେ ସେ ବିଦ୍ୟାକେ ନେଇକିରି ତମେ ଆଗକେ ବଢ଼ବା ଲାଗି ତମେ ଚେଷ୍ଟା କରବ। ତ ମୁଇଁ ପଦେ କହେମି ଯେ ଯେତେବେଲେ ଆମେ ବିଦ୍ୟାଳୟରୁ ପଢ଼ିକିରି ଯାଉଛୁ, ଏବେ ତମର ହେଲା କାଣା ଯେ ମେଟ୍ରିକୁଲେସନ ହଉଛେ ମାନେ ଗୋଟେ ଫାଉଣ୍ଡେସନ, ଯେନ୍ଟା କି ତମେ ମାନେ ଜାଣିଥିବ, ଯେତେବେଲେ ଆମେ ଘର ବନାସୁଁ, ତ ସେତେବେଲେ ଆମେ କାଣା କରସୁଁ? ନିହି କୁରସୁଁ, ଆମେ ଫାଉଣ୍ଡେସନ ଦେସୁଁ। ଆଉ ଯଦି ଫାଉଣ୍ଡେସନ ଯେତ୍କି ଷ୍ଟ୍ରଙ୍ଗ ହେଇପାରବା, ଆମେ ଘର ଉପରକେ ଯେତ୍କି ଉଠାମା, ଆମେ ସେତ୍କି ଉଠେଇ ପାରମା। ତ ଆଜି ତମର ମେଟ୍ରିକୁଲେସନଟା ହଉଛେ ତମର ଗୁଟେ ଫାଉଣ୍ଡେସନ, ତ ଜୀବନର ଫାଉଣ୍ଡେସନ। ଆଉ ମେଟ୍ରିକରେ ଆମେ ଯେନ୍ ପ୍ରକାର ଶିକ୍ଷା ଆମେ ଆହରଣ କରିମା, ଯେନ୍ ପ୍ରକାର ବିଦ୍ୟା ଆମେ ପାଇପାରମା, ସେଇ ବିଦ୍ୟାକେ ନେଇକିରି ହିଁ ଆମେ ଆଗକେ ବଡ଼ ବଡ଼ ବିଲ୍ଡିଂ ଆମେ ତିଆରି କରିପାରମା। ତାର ଅର୍ଥ ହେଲା ଯେ ଆମେ ଯେତେବେଲେ ମେଟ୍ରିକ ପାସ୍ କଲା, ଯଦି ଆମ ମେଟ୍ରିକୁଲେସନରେ ଯଦି ଆମର ନିହିଟା ଯଦି ଷ୍ଟ୍ରଙ୍ଗ ହେଇଥିବା, ତାହେଲେ ଆମେ ଆଗକେ ଯେତ୍କି ଯିମା, ତାହେଲେ ଆମକେ ଅସୁବିଧା ନାଇଁ ହୁଏ। ଯେନ୍ତା କି ତମେ ମାନେ ମେଟ୍ରିକ ପଢ଼ିକିରି ଯିବ, ତ ସବୁବେଲେ ଗୁଟେ ଜିନିଷ ଧ୍ୟାନ ଦେବ ଯେ ତମେ ଲାଇଫରେ କାଣା କରବା ଲାଗି ଚାହୁଁଛ। କେନ୍ଥି ଲାଗି ଆମେ ବହୁତ ପିଲାକେ ଦେଖିଛୁ ବିଦ୍ୟାଳୟରେ ପଢ଼ିକିରି ଗଲେନ, କିନ୍ତୁ ସମସ୍ତେ ଆମେ କାଣା ହଉଛେ, ଆମର ଏମ୍ ଆମେ କାଣା ଯେ ଆମେ ଡିସାଇଡ୍ ନାଇଁ କରି ପାରବା ଯେ ଆମେ ଭବିଷ୍ୟତରେ କାଣା ବନମା। ଆମେ ଭାବି ନଉଛୁ ଯେ ମୁଇଁ ପଢ଼ିକିରି ଗଲି, ଜାଣା ହେ ଗୁଟେ ହେବା ଦେଖାଯିବା। ତ ଏନ୍ତା କରବାରଟା ଠିକ୍ ନାଇଁସେ। ଆମେ କାଣା କରମା, ଆମେ କାଣା କରବାର୍ ଲାଗି ଚାହୁଁଛୁ, ତ ସେଇ ଜିନିଷଟା ଆମେ ମାଇଣ୍ଡରେ ସେଟ୍ କରମା। ଏବେ ଯେତେବେଲେ ତମେ ମାନେ +2, ମେଟ୍ରିକ ପଢ଼ିକିରି ଯିବ, ତ ତୁମର ପାଖରେ ବହୁତ ଗୁଡ଼ାଏ ରାସ୍ତା ଆସବା। ଯେନ୍ତା ତମେ ଦେଖିଛ, ଗୁଟେ ରେଲୱେ ଜଙ୍କସନ ଦେଖିଛ ସମସ୍ତେ, ରେଲୱେ ଜଙ୍କସନ ତମେ ଦେଖିଥିବ ଯେ ତମର ଆଡ଼େ ବହୁତ ରାସ୍ତା ଅଙ୍କା ବଙ୍କା ହେଇକିରି ବହୁତ ରାସ୍ତା ଥିବା, କିନ୍ତୁ ସେ ବହୁତ ରାସ୍ତା ଭିତରେ ତମକୁ ଗୁଟେ ରାସ୍ତା ବାଛବାର୍‌କେ ପଡ଼ବା, ଯେନ୍ ରାସ୍ତା କି ତମକେ ତମର ଗନ୍ତବ୍ୟ ସ୍ଥଳକେ ପହଞ୍ଚେଇ ଦେବା। ଆଉ ଯଦି ସେ ଜାଗାରେ ଯଦି ଆମେ କାଣା ହେବା, ଯଦି ରାସ୍ତା ଭଟକି ଗଲା, ତାହେଲେ ଆମେ କାଣା ହେବା? ଆକ୍ସିଡେଣ୍ଟ ହେଇଯିବା। ତ ବର୍ତ୍ତମାନ ଆମେ ସେଇ ସ୍ତରରେ ଆମେ ଅଛୁ। ବର୍ତ୍ତମାନ ଆମର ପାଖରେ ବହୁତ ରାସ୍ତା ଅଛି। ଆମେ କିଏ ସାଇନ୍ସ ପଢ଼ବା, କିଏ ମ୍ୟାଥ ପଢ଼ବା, କିଏ ଭୋକେସନାଲ ପଢ଼ବା, କିଏ କାଣା, ବହୁତ ଗୁଡ଼ାଏ ରାସ୍ତା ଅଛି। କିନ୍ତୁ ଆମେ ସେ ଭଲ୍ ରାସ୍ତାକେ ଆମକେ ଦେଖବାର୍‌କେ ପଡ଼ବା। ଆଉ ଯେନ୍ ଦିନେ ଯଦି ପିଲାମାନେ ଯଦି ଭଲ୍ ରାସ୍ତା ପାଇଯିମା, ତାହେଲେ ଆମର ସେ ଗନ୍ତବ୍ୟ ସ୍ଥଳକେ ପହଞ୍ଚିବା ଲାଗି ଆମକୁ ଲେଟ୍ ନାଇଁ ଲାଗେ। ତ ସେଥିର୍ଲାଗି ଯେତେବେଲେ ବି ତମେ ଯାଉଛ, ସବୁବେଲେ ଚେଷ୍ଟା କରବ ଯେ ରାଇଟ୍ ୱେ, ତ ରାଇଟ୍ we ବାଛବାର ଲାଗି ଯଦି ଯେତେବେଲେ ବି ତୁମକୁ କିଛି ଡିଫିକଲ୍ଟି ଫେସ୍ କଲ ବା ଅସୁବିଧା ହେଲା, ତାହେଲେ ତୁମର ପାଖରେ ଆଜ୍ଞା ମାନେ ସବୁବେଲେ ଅଛନ୍, ଆଉ ସବୁବେଲେ ଥିଲେ, ଆଉ ଆଗକେ ବି ସବୁବେଲେ ରହେବେ। ଯେତେବେଲେ ବି ତୁମର ପାଖରେ ଯାହା ବି ପରିସ୍ଥିତି ଆସବା, ତ ସେଥିଲାଗି ତୁମେ ଆଜ୍ଞା ମାନଙ୍କର ସାଙ୍ଗେ ବି କଣ୍ଟାକ୍ଟ କରିପାରବ। ଆଉ ତୁମର ଭବିଷ୍ୟତରେ କେନ୍ତା କରି ଗୁଟେ ଭଲ୍ ରାସ୍ତାଟେ ବାଛି ପାରବ, ସେଥିଲାଗି ଚେଷ୍ଟା କରବ। ଆଉ କେତେବେଲେ ବି ଚେଷ୍ଟା ନି କରବ ଯେ ସର୍ଟକଟ we. ଆମେ ରାସ୍ତାରେ ଯେତେବେଲେ ଯାଉଛୁ, ସବୁବେଲେ ଦୁଇଟା ରାସ୍ତା ଥିସି, ଗୁଟେ ସର୍ଟ we ଆଉ ଗୁଟେ ଲଙ୍ଗ we. Short ରାସ୍ତାରେ ତମେ ଯିବ ବେଲେ ବହୁତ ଜଲଦି ପହଞ୍ଚି ଯିବ, କିନ୍ତୁ ସେଥିରେ ତମେ ଜିନ୍ଦଗିର ମଜା ନେଇ ପାର। ବହୁତ ସବୁ କିଛି ପାଇଯିବ। ଆଉ ଯଦି ଲଙ୍ଗ କଟ୍ରେ ଯଦି ଯିବ, ଯେତେବେଲେ ପରିଶ୍ରମ କରିକରି ଯଦି ଯିବ, ତାହେଲେ ସେତେବେଲେ ଯେତେବେଲେ ତମ ଲକ୍ଷ୍ୟସ୍ଥଳକେ ପହଞ୍ଚିବ, ସେତେବେଲେ ସେଇ ଖୁସିଟା ତମକୁ ଜିନ୍ଦଗି ଭର ତମକେ ଖୁସ ରଖବା। ଆଉ ଯଦି ସର୍ଟକଟ୍ରେ ଯାଇଥିବ ବେଲେ କେତେବେଲେ ବି କେନ୍ ଜାଗାରେ ପଡ଼ିଯିବ, ଆଉ ଆଗକେ ସେତେବେଲେ ଉଠି ନାଇଁ ପାର। ତ ସେଥିର୍ଲାଗି ଆସନ୍ତା ଆନୁଆଲ HSC ଏକ୍ଜାମରେ କେନ୍ତା କରି ଭଲ୍ ପ୍ରଦର୍ଶନ କରବ, ଆଉ ଆଗକେ ତମର ଜୀବନଟା କେନ୍ତା କରି ସୁଖମୟ ହେବା, ଆଉ ଭଲ୍ ରାସ୍ତା ବାଛିକରି କେନ୍ତା ଗୁଟେ ଭଲ୍ ମଣିଷଟେ ହେଇପାରବ, ତ ସେଥିର୍ଲାଗି ସମସ୍ତେ ଚେଷ୍ଟା କରବ। କେନ୍ଥିର୍ଲାଗି ଇହାଦେ ଦୁନିଆରେ ଭଲ୍ ମଣିଷ ହେବାଟା ହିଁ ସବୁଠାରୁ ଇମ୍ପୋର୍ଟାଣ୍ଟ ହେ। ଏତିକି କହିକିରି ମୋର ବକ୍ତବ୍ୟ ରଖୁଛେ। ଧନ୍ୟବାଦ।